ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ସବକୁ ମୋର୍ ଜୁହାର। କେନ୍ତା ଅଛ ସମସ୍ତେ? ଆପଣମାନେ ଭଲସେ ଅଛନ୍ ତ? ତ ଫିଲହାଲ ମୁଇଁ ଅଲଗା ସାଇଡ଼୍କେ, କାମ୍ ସାଇଡ଼୍କେ ଆସ୍ଲା ପରେ ଦେଖଲି ଯେ କାମଟା ଅଧା କମ୍ପ୍ଲିଟ୍ ହେଇଛେ, ସେପ୍ଟି ଟାଙ୍କିଟା ଆଉ ଘରଟା ବି କମ୍ପ୍ଲିଟ୍ ହେଇଗଲା, ଛୋଟିଆ ମୋଟିଆ ଯାହା ଅଛି ଚାଲୁଛେ କାମ୍। ଇହାଦେ ତାପରେ କାମ୍ ସାଇଡ଼୍ରୁ ଗଲା ପରେ ଖାନା ଆନି ଆସ୍ଲି ମୁଇଁ ହୋଟେଲ୍କେ। ଆଉ ହୋଟେଲ୍ରୁ ଗୁଟେ ପିଲାଏ ଖାନା ଆନି ଦେବାର୍ ଥିଲା, ତ ସେଥିର୍ଲାଗି ଖାନା ଆନି ଆସିଛେଁ। ଆଉ ଖାନା ଦ୍ୱାରା ପ୍ୟାକିଂ କରିଦେଲି, ସାଙ୍ଗେ ଖଲି ଗୋଟେ ଫ୍ରିରେ ଦେଲେ ହୋ। ତ ସେଥିର୍ଲାଗି ଖାନା ଧରିକିନା ଇହାଦେ ଫିଲହାଲ ମୁଇଁ ସ୍କୁଟିରେ ଯିମି। ତ ସ୍କୁଟିରେ ଯାଉଛୁଁ। ଆଉ ବାଟେ ଗଲା ବେଲେ ଦେଖନୁ ଯେ ଗୁଟେ ଦୁକାନଟେ ଥିଲା, ଦାଦା ଦହିବରା ବିକୁଥିଲେ। ତ ତାଙ୍କରେ ଦହିବରା ଗୁଟେ ପ୍ଲେଟ୍ ମାଗିକିନା ଖାଇଦେନୁ। ଖାଇ ସାରିଲା ପରେ ବହୁତ ଭଲ୍ ଲାଗଲା ଦହିବରା। ଆଉ ଫିଲହାଲ ମୁଇଁ କାମ୍ ସାଇଡ଼୍କେ ପଲେଇ ଆସ୍ନି ଦହିବରା ଖାଇକରି। ଆଉ ଖାନାଟା ତ ଦେଇଦେଲି। ଆଉ ଗଲା ବେଲେ ଆମର୍ ଘରଟା ଗୋଟେ ନଜର ପଡ଼ଲା, ଯେନ୍ଟା କି ଆମେ କଲାଟା। ଯଦି ଭଲ୍ ହେଇଛେ ବୋଲେ ଲାଇକ୍ କମେଣ୍ଟ କରବେ। ଆଉ କାକାର କାର୍ ବି ଠିଆ ହେଇଛେ, ଦେଖି ପାରୁଥିବେ। ଘରଟା ବହୁତ କମ୍ପ୍ଲିଟ୍ ହେଇଛେ। ଜୟ ଜଗନ୍ନାଥ। ଫଲୋ କରବେ, ଲାଇକ୍ କରବେ।